ଏଟା ପୁରା ପାଟ ଲାଖାନ ହିଁ ସାଇନ୍ ଆଉଛେ ଦେଖୁନ୍। ହ୍ୱାଇଟ୍ କଲର ରେ ସପ୍ଟା ଡିଜାଇନ ଯାହାକେ ପସନ୍ଦ, ଦେଖୁନ୍ କେତେ ସୁନ୍ଦର କଲେକ୍ସନ ଟେ ଅଛେ। ଗଲା ଭିଡିଓ ତ ବହୁତ ସାରା ଭଲ ପାଇବା ଦେଇଛନ୍, ଆଉ ଯେନ୍ତା ବି ଅର୍ଡର କରିଛନ୍ ବହୁତ ସୁନ୍ଦର ବି ଲାଗିଛେ। ଖାସ୍ ବିହାଘରିଆ ଲାଗି ଆପଣ ମାନଙ୍କ ଡିମାଣ୍ଡ ରେ ଆସିଗଲା କଟନ ପାଟ। ଚାଷ କାମର ଏଇଟା ସବୁ ଆସି ଯାଉଛେ ନା? ଗର୍ଜିୟସ୍ ଲାଗୁଛେ, ପୁରା ୟୁନିକ୍ ପ୍ୟାଟର୍ନ ରେ ଅଛେ ଦେଖୁନ୍। ଦୁଇଟା କଲର ରେ ଅଛେ ଦେଖୁନ୍। ପ୍ରାଇସ୍ ମାତ୍ର ଚିପ୍ ରୁ ଚିପ୍ ରେ ଅଛେ। କେତେ ସାଫ କାମ ବି ହେଇଛେ ଦେଖୁନ୍। ଏଟା ଡିମାଣ୍ଡ ବହୁତ ଅଛେ। 120 କପଡ଼ା କ୍ୱାଲିଟି ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ କେ। ଜୁହାର, ଜୟ ମା ସମଲେଇ। ଆମର ଦୁକାନ ନା ହଉଛେ ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍, ଆଉ ଆମର ଜାଗାଟା ହଉଛେ ସମ୍ବଲପୁର ବଡ ବଜାର। ସମଲେଇ ମନ୍ଦିର ପଟୁ ଆସଲେ ପଡବା 200 ମିଟର, ଆଉ କ୍ଷେତରାଜପୁର ପଟି ଆସଲେ ମିଲବା ହାଫ କିଲୋମିଟର। ଆମର ତ ବହୁତ ସାରା କଲେକ୍ସନ ଅଛେ, ଆଉ ଗଲା ଭିଡିଓ ତ ବହୁତ ସାରା ବହୁତ କମେଣ୍ଟ ଆଉ ବହୁତ ଭଲ ପାଇବା ଦେଇଛନ୍, ଆଉ ଯେନ୍ତା ବି ଅର୍ଡର କରିଛନ୍ ବହୁତ ସୁନ୍ଦର ବି ଲାଗିଛେ। ଆଉ ଆମେ ତ ଆର ଥର ଦେଖିଥିଲା 600ରୁ ଦେଖିଥିଲା, ଏଥର 500ରୁ ଷ୍ଟାର୍ଟିଂ କର୍ମା। ଯେନ୍ତା କି ଆମନେ ଅଛେ 300ରୁ ବି ଷ୍ଟାର୍ଟିଂ ଅଛେ, ପୁରା 12 ହାତ ବାହାରବା ସମ୍ବଲପୁରୀ ଶାଢୀ। ଆଜି 500ରୁ ଟିକେ ଷ୍ଟାର୍ଟ କର୍ମା। ହଁ। ଏଟା ଦେଖୁନ୍, 500ରେ ଷ୍ଟାର୍ଟ ହଉଛେ ଦେଖୁନ୍। ଏଟା 500ରେ, 300ର ବି ମିଲିଯିବା। 300ରେ ବି ଆମନେ ଆଭେଲେବଲ ଅଛେ। ଏଟା ହଉଛେ 500ରେ, ଏମ୍ବ୍ରଏଡରୀ କାମ ଅଛେ ଦେଖୁନ୍। ଦେଖୁନ୍, କେତେ ସାରା କଲେକ୍ସନ ଅଛେ ଦେଖୁନ୍। 500ର କଲେକ୍ସନ। ହଁ, 500ର କଲେକ୍ସନ। ଦେଖୁନ୍, ଏଟା ଯେନ୍ଟା ନେବେ 500 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, କେତେ ସାରା କଲେକ୍ସନ। ଆମର ଆହୁରି ଷ୍ଟକ୍ ରେ ରହିଛେ। 500ରେ ଯେନ୍ଟା ନେଲେ ବି ଆପଣଙ୍କୁ 500 ଟଙ୍କା ଲାଗବା ଦେଖୁନ୍। ଏଇଟା ଆସିଗଲା ଦେଖୁନ୍। ଏଇଟା ଗୋଟେ ନୂଆ କଲେକ୍ସନ ଟେ, ଧଡ଼ି ସପ୍ଟା। ଧଡ଼ି ସପ୍ଟା ଉପରେ ଦେଖୁନ୍। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଆଞ୍ଚଲଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ପୁରା ଚକ୍ର ଅଛେ। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ତାର ପ୍ରାଇସ୍ ହଉଛେ ମାତ୍ର 1200 ଟଙ୍କା ଦେଖୁନ୍। 1200 ଟଙ୍କାରେ ଏଇଟା। ଦେଖୁନ୍। ଏଇଟା ଗୋଟେ ଆସିଗଲା। ଏଇଟା ବି 1200। ଏଇଟା ବି 1200। ଦେଖୁନ୍, ଯେନ୍ଟା ନେଲେ ବି ଆପଣ ମାନଙ୍କୁ 1200 ଟଙ୍କା ଲାଗବା ଦେଖୁନ୍। ଏଇଟା 1200 ଟଙ୍କାରେ। ଦେଖୁନ୍। ଏଇଟା ଗୋଟେ ସବୁ କଲର ଅପସନ ରେ ଆସି ଯାଉଛି। ସବୁ କଲର ଅପସନ ରେ ଆସୁଛେ। ମାତ୍ର 1200 ଟଙ୍କାରେ ଦେଖୁନ୍। ବ୍ୟବହାର ଦେବାର ଲାଗି ଆଉ ବିହାଘରିଆ କଲେକ୍ସନ ତ ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ସବୁ 1200 ଟଙ୍କା। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା 1100ରେ ଅଛି ଦେଖୁନ୍। 1100 ଟଙ୍କାରେ। 1100ରେ। ଦେଖୁନ୍, ସାଇନିଂ ବର୍ଡର ବି ଆସୁଛି ନା? ଆଜ୍ଞା। ଏ ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। 1100 ଟଙ୍କାରେ। 1100 ଟଙ୍କା ଦେଖୁନ୍। ଏଇଟା ହଉଛେ ତାର ଗୋଟେ କଲର ଅପସନ। ଦେଖୁନ୍, କଲର ଅପସନ ରେ ଏଇଟା ଆସି ଯାଉଛି ମାତ୍ର 1100 ଟଙ୍କା। 1100 ଟଙ୍କା। ଆଉ ଗୋଟେ କଲେକ୍ସନ। ଏଇଟା ଗୋଟେ ଆସିଗଲା। ଏଇଟା ବି ଧଡ଼ି ସପ୍ଟା ଅଛି ନା? ଧଡ଼ି ସପ୍ଟା ଅଛି। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା ଆମେ ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା ବହୁତ ସୁନ୍ଦର ଲାଗୁଛେ, ଝୁଣ୍ଟି କାମରେ ଅଛି ଏଇଟା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ତାର ପ୍ରାଇସ୍ ହଉଛେ ମାତ୍ର 1900 ଟଙ୍କା ଦେଖୁନ୍। 1900 ଟଙ୍କାରେ। ଆଜ୍ଞା। ଯେନ୍ଟା ନେଲେ ବି ଆପଣ ମାନଙ୍କୁ ଏଇଟା ତାର କଲର ଚାର୍ଟ ଉପରେ ଭାରି ପଡୁଛେ ଦେଖୁନ୍। ଏ ସବୁ 1900 ଟଙ୍କାରେ। 1900 ଟଙ୍କା ଲାଗବା। ହଁ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଅଛି ପ୍ଲେନ୍ ଉପରେ। ପ୍ଲେନ୍ ଉପରେ ଅଛି। ସବୁ 1900 ଟଙ୍କା। 1900 ଟଙ୍କା ଲାଗବା ଦେଖୁନ୍। କେନ୍ଟା ଚେକ୍ ଚେକ୍ ଅଛି ତ କେନ୍ଥିରେ ପ୍ଲେନ୍ ବି ଆସି ଯାଉଛି ନା? ସବୁ 1900 ଟଙ୍କା। କପଡ଼ା କ୍ୱାଲିଟି ବହୁତ ହି ବହୁତ ସଫ୍ଟ ଅଛେ। ଆଉ ବହୁତ ପିନ୍ଧଲେ ବି ବହୁତ ସୁନ୍ଦର ଲାଗବା। ଆପଣ ମାନେ ଯାହାକୁ ବି ବ୍ୟବହାର ଦେଲେ ବି ସେ ବାଉନି ହିଁ ନାଇଁ ପାରେ। ଏଇଟା ବହୁତ ବଢିଆ କଲେକ୍ସନ ଦେଇଛନ୍ ବୋଲବେ। 1900 ଟଙ୍କା। ଯେନ୍ଟା ନେଲେ ବି ଏଇଟା ତ ସ୍କୁଲ ୟୁନିଫର୍ମ କଲେ ବି ବହୁତ ସୁନ୍ଦର ଲାଗବା ଦେଖୁନ୍। ୟୁପି ସ୍କୁଲ ଲାଗି ନା? ୟୁପି ସ୍କୁଲ ଲାଗି। ଆଉ ଗୋଟେ ଦେଖୁନ୍, ମଠା କଲର ରେ ଅଛି ଦେଖୁନ୍। ଏଇଟା ହାଇ ସ୍କୁଲ ମ୍ୟାଡମ ମାନଙ୍କ ଲାଗି। ହଁ। ଏଇଟା ସବୁ 1900 ଟଙ୍କାରେ। 1900 ଟଙ୍କା ଲାଗବା। ଦେଖୁନ୍, ହାଇ ସ୍କୁଲ ୟୁନିଫର୍ମ। ଆଉ ମେହେନ୍ଦି ରସମ, ହଳଦୀ ରସମ କଲେ ତ ବହୁତ ହି ସୁନ୍ଦର ଲାଗବା ଦେଖୁନ୍ ଇ ଶାଢୀ ମାନ। ସମ୍ବଲପୁରୀ ଉପରେ। ସମ୍ବଲପୁରୀ ଉପରେ। ଦେଖୁନ୍, ଏଇଟା ସବୁ 1900 ଟଙ୍କାରେ। କେତେ ସାରା କଲର ଅପସନ ଦେଖୁନ୍। ଏଇଟା ଅଛି ରେଡ କଲର ରେ ବର୍ଡର ଅଛି, ଏଇଟା ଡିପ୍ କଫି ରେ ଅଛି। ଆଜ୍ଞା, ସବୁ ଭେରାଇଟି ରେ ଦେଖିଦେମା, ବ୍ୟବହାର ଦେବା ଲାଗି ଆଉ ବିହାଘରିଆ କଲେକ୍ସନ ତ ବହୁତ ସୁନ୍ଦର କଲେକ୍ସନ ମାନ ଆସି ଯାଇଛେ। ଦେଖୁନ୍। ଏଇଟା ଗୋଟେ ଆସିଗଲା ଛୋଟ ଛୋଟ ସପ୍ଟାରେ। ହଁ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏତାର ପ୍ରାଇସ୍ ହଉଛେ ମାତ୍ର 2900 ଟଙ୍କା ଦେଖୁନ୍। 2900 ଟଙ୍କାରେ। ତାର ଯୁଡ଼ା ଖୋଜିଲେ ବି ଆମନେ ମିଲିଯିବା। ଏଇଟା ଅଛି ମେହେନ୍ଦି କଲର। ମେହେନ୍ଦିରେ। ଆଉ ଏଇଟା ହାର୍ଟ ଡିଜାଇନ ଅଛି ନା? ଆଜ୍ଞା। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା। ହଁ। ମେରୁନ ର ଆଞ୍ଚଲ ଅଛି। ହଁ। ଏଇଟା ହଉଛେ ତାର ଫୁଲ ବଡିଟା। ଏତାର ପ୍ରାଇସ୍ ହଉଛେ ମାତ୍ର 3300 ଟଙ୍କା ଦେଖୁନ୍। 3300ରେ। 300 ଟଙ୍କା ଦେଖୁନ୍। ଆଉ ଏଥିରେ ବ୍ଲାଉଜ ପିସ୍ ମାନେ ନାଇଁ ଆସେ? ନାଇଁ ଆସେ। ଦେଖୁନ୍। ଏଇଟା ଗୋଟେ କଲେକ୍ସନ, ଛୋଟ ଛୋଟ ସପ୍ଟା ଲାଇନ ବି ଆସି ଯାଉଛେ। ଏଇଟା ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲଟା, ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏତାର ପ୍ରାଇସ୍ ହଉଛେ ମାତ୍ର 3000 ଟଙ୍କା ଦେଖୁନ୍। 3000 ଟଙ୍କା। ତାର କପଡ଼ା କ୍ୱାଲିଟି ତ 120 କପଡ଼ା କ୍ୱାଲିଟି ଅଛି। ଆଉ ବହୁତ ସୁନ୍ଦର ଲାଗବା ଏଇଟା ଯେ ବି ପିନ୍ଧବେ। ବହୁତ ବଢିଆ ବଢିଆ କଲେକ୍ସନ। ଏତାର ଆଞ୍ଚଲ ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡି। ଫୁଲ ବଡିଟା ଦେଖୁନ୍। ଏତାର ପ୍ରାଇସ୍ ହଉଛେ ମାତ୍ର 2900 ଟଙ୍କା ଦେଖୁନ୍। 2900 ଟଙ୍କାରେ। 2900 ଟଙ୍କା ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ସୁମତି କଲର। ଆଜ୍ଞା। ସୁମତି କଲର ରେ ଏଇଟା ଗୁଟେ କଲେକ୍ସନ ଆସିଯାଇଛେ ଦେଖୁନ୍। ଆଉ ଏଟା ବହୁତ ସୁନ୍ଦର କଲେକ୍ସନ ରେ ଅଛେ ଏଇଟା। ଆଞ୍ଚଲଟା ଏଇଟା। ଏଇଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲଟା ବହୁତ ସୁନ୍ଦର ଲାଗୁଛେ, ସପ୍ଟା କାମରେ ଅଛେ ଦେଖୁନ୍। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଇତାର ପ୍ରାଇସ୍ ହଉଛେ ମାତ୍ର 2700 ଟଙ୍କା ଦେଖୁନ୍। 2700 ଟଙ୍କାରେ? ଆଜ୍ଞା, 2700 ଟଙ୍କାରେ ରୁଦ୍ରାକ୍ଷ ବର୍ଡର ଆଉ ବହୁତ ସୁନ୍ଦର କ୍ୱାଲିଟିର ଶାଢୀରେ ମିଳିଯିବା ଦେଖୁନ୍। ସପ୍ଟା ଉପରେ ଅଛେ ଦେଖୁନ୍। ଏ ବିହାଘରିଆ କଲେକ୍ସନ। ବିହାଘରିଆ କଲେକ୍ସନ ଦେଖୁନ୍। ଏଟା ଦେଖିଥିଲା ବ୍ୟବହାର ଦେବା ଲାଗି, ଏଟା ବିହାଘରିଆ କଲେକ୍ସନ ଦେଖୁନ୍। ସେଟା ବ୍ୟବହାର ଦେବା ଲାଗି ଦେଖଲା, ଏବେ ବିହାଘରିଆ କଲେକ୍ସନ, ଟପ୍ ଟପ୍ କଲେକ୍ସନ କେତେଟା ଦେଖିଦେମା। ଦେଖୁନ୍। ଏଇଟା ହଉଛେ ଆମର ଆଞ୍ଚଲଟା। ଏଇଟା ହଉଛେ ତାର ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ସପ୍ଟା ଡିଜାଇନ ଉପରେ। ସପ୍ଟା ଡିଜାଇନ ଅଛେ। ଆଉ ଗର୍ଜିୟସ୍ ଲାଗୁଛେ, ପୁରା ୟୁନିକ୍ ପ୍ୟାଟର୍ନ ରେ ଅଛେ ଦେଖୁନ୍। ଆଉ ପ୍ରାଇସ୍ ଟା କାଣା ରହୁଛେ? ତାର ପ୍ରାଇସ୍ ହଉଛେ ମାତ୍ର 8400 ଟଙ୍କା। 8400 ଟଙ୍କାରେ। ଦେଖୁନ୍। ଏଇଟା ଗୋଟେ ଆସିଗଲା ଡବଲ ଲହରୀ ସପ୍ଟା। ହଁ। ଦେଖୁନ୍, ସପ୍ଟା କଲେକ୍ସନ ଏବେ ଦେଖିଦେମା। ଏଇଟା ଖାସ୍ ବିହାଘରିଆ ଲାଗି ସବୁ ମିକ୍ସ ଉପରେ ଦେଖିଦେମା। ସବୁ ରେଟ୍ ର ଆପଣମାନଙ୍କୁ ଇନୁ ମିଳିଯିବା। ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ହଉଛେ ତାର ଫୁଲ ବଡିଟା। ବଡିଟା। ଏଇଟା ଲହରୀ ସପ୍ଟାରେ ଅଛେ ଦେଖୁନ୍। ଏତାର ପ୍ରାଇସ୍ ହଉଛେ ମାତ୍ର 8000 ଟଙ୍କା ଦେଖୁନ୍। 8000 ଟଙ୍କାରେ। ଆଜ୍ଞା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଟ୍ରିପଲ ସପ୍ଟାରେ ଅଛେ ନା? ଦେଖୁନ୍, କଲର କମ୍ବିନେସନ ତ ମସ୍ତ ଲାଗୁଛେ। କଲର କମ୍ବିନେସନ ତ ବହୁତ ସୁନ୍ଦର ଲାଗୁଛେ। ଆଉ ଏଇଟା ପୁରା ପାଟ ଲାଖାନ ହିଁ ସାଇନ୍ ଆଉଛେ ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏତାର ପ୍ରାଇସ୍ ହଉଛେ ମାତ୍ର 9500 ଟଙ୍କା ଦେଖୁନ୍। 9500 ଟଙ୍କାରେ ଏଇଟା ଆସିଯାଉଛେ। କଲେକ୍ସନ ଦେଖୁନ୍, ରାମା ଗ୍ରୀନ ଉପରେ ଅଛେ ଦେଖୁନ୍। ରାମା ଗ୍ରୀନ ରେ ଡବଲ ସପ୍ଟା। ଡବଲ ସପ୍ଟା ଅଛେ ଦେଖୁନ୍। ପୁରା ପାଟ ଭଳିଆ ସାଇନ୍ ଆଉଛେ। ହଁ। କେହି ବି କହି ନା ପାରେ ଏଇଟା ପାଟ ପିନ୍ଧିଛନ୍ କି ୟା ସମ୍ବଲପୁରୀ ପିନ୍ଧିଛନ୍। ଏଇଟା ଦେଖୁନ୍, ଡାର୍କ କଫି କଲର ରେ ଅଛେ ଦେଖୁନ୍, ମାଛ ବର୍ଡର ଅଛେ। ଆଉ ଝୁଟି କାମ ରେ ଅଛେ ଦେଖୁନ୍। ଏଇଟା ହଉଛେ ଫୁଲ ବଡି। ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖୁନ୍, ପୁରା କଲେଜ ଡିଜାଇନ ରେ ଅଛେ ଦେଖୁନ୍। ଏତାର ପ୍ରାଇସ୍ ହଉଛେ ମାତ୍ର 9000 ଟଙ୍କା ଦେଖୁନ୍। 9000 ଟଙ୍କାରେ ଏଇଟା ଆସିଯାଉଛେ। ଦେଖୁନ୍, ଏଇଟା ଗୋଟେ କଲେକ୍ସନ ଦେଖୁନ୍। ଏଇଟା ସେ ପଲାରୁଆ ଡିଜାଇନ ରେ ଅଛେ ନା? ହଁ, ପଲାରୁଆ ଡିଜାଇନ ଦେଖୁନ୍, ସପ୍ଟା ଉପରେ ଅଛେ ଦେଖୁନ୍। ଏଇଟା ଦେଖେଇ ଦଉଛେ ମୁଇଁ ଆପଣଙ୍କୁ ଜୁମ୍ କରିକି, ଦେଖୁନ୍ କେତେ ବଢିଆ ଲାଗବା। ଫାର୍ଷ୍ଟ ଆଞ୍ଚଲଟା ଦେଖିଦେମା, ତାପରେ ଫୁଲ ବଡିଟା ଦେଖମା। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା ପୁରା ଝୁପି ଘରରେ ଅଛେ ଦେଖୁନ୍। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଇଟା କେତେ ସୁନ୍ଦର କଲେକ୍ସନ ଅଛେ ଦେଖୁନ୍। ଏଇଟା ସେ ହଲ୍, ଏଇଟା ମାଟି, ଏଇଟା ହଲ୍ କରବାର ନେଇକରି ଏଇଟା ଅଛେ ଦେଖୁନ୍, ସବୁ ଆସିଯାଉଛେ। ଚାଷ କାମର ଏଇଟା ସବୁ ଆସିଯାଉଛେ ନା? ହଁ। ଏଇଟା ହଉଛେ ତାର ପ୍ରାଇସ୍ ହଉଛେ ମାତ୍ର 9000 ଟଙ୍କା ଦେଖୁନ୍। 9000 ଟଙ୍କାରେ। 9000 ଟଙ୍କାରେ ବହୁତ ସୁନ୍ଦର କଲେକ୍ସନ ଟେ ମିଳିଯିବା ଦେଖୁନ୍। ତାର ବାଦ ଦେଖିଦେମା, ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ଆଠ ବର୍ଡର ରେ। ହଁ। ଆଠ ବର୍ଡର ରେ ଆପଣଙ୍କୁ ଇ କଲେକ୍ସନ ଟା ମିଲି ଯାଉଛେ। ଏତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା। ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲଟା। ଅଛେ ଫୁଲ ବଡିଟା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ପୁରା କଲରଫୁଲ ଲାଗୁଛେ ଶାଢୀଟା ଦେଖୁନ୍। ଏତାର ପ୍ରାଇସ୍ ମାତ୍ର ଚିପ୍ ରୁ ଚିପ୍ ରେ ଅଛେ, ମାତ୍ର 7000 ଟଙ୍କା ଦେଖୁନ୍। 7000 ଟଙ୍କାରେ। 7000 ଟଙ୍କାରେ ବହୁତ ସୁନ୍ଦର କଲେକ୍ସନ ଟେ ମିଳିଯିବା ଦେଖୁନ୍। ଏଇଟା ଗୋଟେ ଆସିଗଲା କୋଣାର୍କ ପ୍ୟାଟର୍ନ। କୋଣାର୍କ ପ୍ୟାଟର୍ନ ଦେଖୁନ୍। ଦେଖୁନ୍। ଏତାର ବର୍ଡର ବହୁତ ସୁନ୍ଦର ଲାଗୁଛେ ଦେଖୁନ୍। Standard border. Standard border ରେ ଅଛେ। ଆଉ ଏତାର ଆଞ୍ଚଲଟା ଦେଖିଦେମା। ଇ କଲେକ୍ସନ ଟା ବହୁତ ଲୋକ ଡିମାଣ୍ଡ ବି କରୁଛନ୍ ନା? ହଁ, ହଁ। ଏଇଟା ହଉଛେ ଦେଖୁନ୍, ମେହେନ୍ଦି କଲର ଅଛେ ଦେଖୁନ୍। ଏଇଟା ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ ଟା କାଣା ରହିବା? ତାର ପ୍ରାଇସ୍ ଟା ହଉଛେ ମାତ୍ର 7200 ଟଙ୍କା ଦେଖୁନ୍। 7200 ଟଙ୍କାରେ। ଆଜ୍ଞା, 7200 ଟଙ୍କାରେ ବହୁତ ସୁନ୍ଦର କଲେକ୍ସନ ରେ ମିଳିଯିବା ଦେଖୁନ୍। ସପ୍ଟା କାମରେ ଅଛେ ଦେଖୁନ୍। ଛୋଟ ଛୋଟ ଲାଇନ ସପ୍ଟା ଉପରେ ନା? ଯେନ୍ ମାନଙ୍କୁ ଛୋଟ ଛୋଟ ପସନ୍ଦ ଲାଗ୍ସି, ସେମାନଙ୍କର ଲାଗି ଏଇଟା। ଛୋଟ ଛୋଟ ସପ୍ଟା ଉପରେ ଯାହାକି ଭଲ ଲାଗ୍ସି ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଉ ଏତାର ବ୍ଲାଉଜ ପିସ୍ ରେ ୱାର୍କ ବାହାରି ପଡବା। ଇତାର ବ୍ଲାଉଜ ପିସ୍ ଫୁଲ ୱାର୍କ ଅଛେ। ୱାର୍କ ଅଛେ ଦେଖୁନ୍। ଆଉ ପ୍ରାଇସ୍ କାଣା ରହୁଛେ ଇତାର? ଇତାର ପ୍ରାଇସ୍ ମାତ୍ର ଚିପ୍ ରୁ ଚିପ୍ ଲାଗବା, ମାତ୍ର 9000 ଟଙ୍କା ଦେଖୁନ୍। ଏଇଟା ଛଅ ବର୍ଡର, ବିନା ସପ୍ଟାରେ। ବିନା ସପ୍ଟା। ଛଅ ବର୍ଡର ରେ ଏଇଟା ଆସି ଯାଉଛେ। ଇତାର ଆଞ୍ଚଲଟା ଦେଖିଦେମା। ଆଞ୍ଚଲଟା ତ ଦେଖିଦେଲେ ପୁରା। ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ କାଣା ରହୁଛେ? ଏତାର ପ୍ରାଇସ୍ ହଉଛେ ମାତ୍ର 7000 ଟଙ୍କା ଦେଖୁନ୍। 7000 ଟଙ୍କାରେ। ଏଇଟା ସାଇନିଂ ଉପରେ ଅଛେ ଦେଖୁନ୍। ପିଙ୍କ କଲର ରେ। ପିଙ୍କ କଲର ଆଉ ବ୍ଲୁ କଲର ର କମ୍ବିନେସନ ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ସାଇନ୍ ଲାଗୁଛେ ପୁରା, ଯେନ୍ଟା କି ଆପଣ ଭିଜିଟ ନାଇଁ କଲେ ଜାନି ନାଇଁ ପାରୁନ୍ ଯେ ଏଇଟା ସାଇନିଂ ଆସୁଛେ କି କେନ୍ତା ଆସୁଛେ ବୋଲିକି। ଦେଖୁନ୍, ଏଇଟା ହଉଛେ ତାର ଆଞ୍ଚଲଟା। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଆଉ ଏତାର ପ୍ରାଇସ୍ ହଉଛେ ମାତ୍ର 6900 ଟଙ୍କା ଦେଖୁନ୍। 6900 ଟଙ୍କାରେ। 6900 ରେ ବହୁତ ସୁନ୍ଦର କଲେକ୍ସନ ରେ ମିଲି ଯାଉଛେ ଦେଖୁନ୍। ସପ୍ଟା ଉପରେ। ହଁ। ଲାଇଟ କଲର ରେ ସପ୍ଟା ଡିଜାଇନ ଯାହାକେ ପସନ୍ଦ, ଦେଖୁନ୍ କେତେ ସୁନ୍ଦର କଲେକ୍ସନ ଟେ ଅଛେ ଯେ ଏଇଟା। ଯିଏ ବି ପିନ୍ଧବା ଏଇ ଶାଢୀଟା ବହୁତ ସୁନ୍ଦର ଲାଗବା ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା ପୁରା ମୟୂର କାମ ରେ ଅଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ତାର ପ୍ରାଇସ୍ ହଉଛେ ମାତ୍ର 9500 ଟଙ୍କା ଦେଖୁନ୍। 9500 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଆଜି ଖାଲି ୟୁନିକ ପ୍ୟାଟର୍ନ ହିଁ ଦେଖାଯିବା ଦେଖୁନ୍। ଏଇ କଲର କମ୍ବିନେସନ କେନ୍ତା ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ହଉଛେ ସ୍ତମ୍ଭ ଉପରେ। ହଁ। ସ୍ତମ୍ଭ ଆଉ ଚକ୍ର ଡିଜାଇନ ରେ ଅଛେ। ଦେଖୁନ୍। ଇଟା ହଉଛେ ତାର ଆଁଚଲଟା। ଆଁଚଲରେ ତ ନର୍ତ୍ତକୀ ପ୍ୟାଟର୍ନ ରେ ଅଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍? ପ୍ରାଇସ୍ ହଉଛେ ମାତ୍ର 6500 ଟଙ୍କା ଦେଖୁନ୍। 6500 ଟଙ୍କା। 6500 ଆଉ ଚିପ୍ ରୁ ଚିପ୍ ରେଟ୍ ରେ ହିଁ ଲାଗବା। ଯେନ୍ ମାନେ ଭିଜିଟ କରିଛନ୍ ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ କୁ, ସେମାନେ ମାନେ ଜାନି ପାରିଛନ୍ ଇତାର ରେଟ୍ ଫେଟ୍ କାଣା ରହୁଛେ ଯେ। ହଁ। ଆଉ କପଡ଼ା କ୍ୱାଲିଟି କେତେ ବଢିଆ ଲାଗୁଛେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଯେନ୍ ମାନଙ୍କୁ ବି ପସନ୍ଦ ଲାଗୁଛେ ଶାଢୀ, ସ୍କ୍ରିନଶଟ ନଉନ୍, ହ୍ୱାଟ୍ସଆପ ରେ ମେସେଜ କରୁନ୍, ପେମେଣ୍ଟ କଲା ପରେ ଆମେ ପୋଷ୍ଟାଲ ରେ ପଠେଇଦେମୁ ଦେଖୁନ୍। ଦେଖୁନ୍, ଇତାର ଆଁଚଲ କେତେ ବଢିଆ ଲାଗୁଛେ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଆଉ ଫୁଲ ବଡିଟା ଦେଖୁନ୍, ୟୁନିକ୍ ଡିଜାଇନ ଟେ ପୁରା। ହଁ, ଏଇଟା ଦେଖୁନ୍, ଫୁଲ ବଡିଟା ଏଟା। ଏଟାର ପ୍ରାଇସ୍ ହଉଛେ ମାତ୍ର 7000 ଟଙ୍କା ଦେଖୁନ୍। 7000 ଟଙ୍କାରେ। ଗରବା ଡିଜାଇନ ରେ ଅଛେ ନା ଶାଢୀଟା? ଆଜ୍ଞା। ଗରବା ଡିଜାଇନ ରେ ବହୁତ ବଢିଆ କଲେକ୍ସନ ଟେ ଦେଖୁନ୍। ଆଉ ଗୁଟେ ଦେଖୁନ୍, ଟେରାକୋଟା କାମ ରେ ଅଛେ ଦେଖୁନ୍। ଛୋଟ ଛୋଟ କାମ ହେଇଛେ। ହଁ, ଯେନ୍ଟା ଛୋଟ ଛୋଟ କାମ ଯେନ୍ ମାନଙ୍କୁ ପସନ୍ଦ ଲାଗୁଛେ ଦେଖୁନ୍, ସେମାନଙ୍କର ଲାଗି ଏଇଟା ନେଇ ପାରବେ ନା? ଏଇଟା ନେଇ ପାରବେ। ଏଇଟା ଦେଖୁନ୍। ଏଇଟା ହଉଛେ ଆଁଚଲ। ଏଇଟା ହଉଛେ ତାର ଆଁଚଲଟା। ଆଁଚଲ ବି ଛୋଟ ଛୋଟ କାମ ଅଛେ। ଏଥିରେ ବ୍ଲାଉଜ ପିସ୍ ରେ ଏମିତି ଲାଇନିଂ ବାହାରି ପଡବା ଦେଖୁନ୍। ଲାଇନିଂ ଅଛେ ପୁରା ଫୁଲ। ଆଉ ଫୁଲ ବଡିଟା ଟିକେ ଦେଖମା ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ କାଣା ରହୁଛେ ତ? ଏଟାର ପ୍ରାଇସ୍ ହଉଛେ ମାତ୍ର 6700 ଟଙ୍କା ଦେଖୁନ୍। 6700 ଟଙ୍କାରେ। ଦେଖୁନ୍, ଏତେ ସୁନ୍ଦର କଲେକ୍ସନ ଟେ ଯେ। ଯେନ୍ଟା କି ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ ରେ ସପ୍ଟାପର ଉପରେ ଲାଗି ଫେମସ ଦେଖୁନ୍। ଆଜି ସପ୍ଟାପର ଉପରେ ଦେଖମା, ଚିପ୍ ରୁ ଚିପ୍ ରେଟ୍ ରେ। ଆଉ ହୋଲସେଲ ପ୍ରାଇସ୍ ରେ ଦିଆଯାଉଛି ଦେଖୁନ୍। ଦେଖୁନ୍, କଲେକ୍ସନ ମାନେ କେନ୍ତା ଲାଗୁଛେ ଟିକେ ଖାଲି କମେଣ୍ଟ ସେକ୍ସନ ରେ ଜଣାବେ। ଆଉ ଭିଡିଓଟା ଭଲ ଲାଗୁଥିଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରିନେବେ। ଆଁଚଲଟା। ଏଇଟା ହଉଛେ ତାର ଫୁଲ ବଡିଟା। ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 5500 ଟଙ୍କା ଦେଖୁନ୍। 5500 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖିଦେମା, ଏଇଟା ଗୋଟେ କଲେକ୍ସନ। ଏଇଟା ବି ସପ୍ଟା ଉପରେ ଆସି ସପ୍ଟା ଉପରେ ଦେଖୁନ୍। ସପ୍ଟା ଉପରେ ଏଇଟା ମେରୁନ କଲର ରେ ଆସିଗଲା। ମେରୁନ ନାଇଁ, କଫି କଲର। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ ନା? ବ୍ଲାଉଜ ପିସ୍ ନା ଆସେ। ଏଇଟା ଦେଖୁନ୍। ଏଇଟା ହଉଛେ ତାର ଆଁଚଲଟା ଦେଖୁନ୍। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ କାଣା ରହେବା ଏଇଟା? ଏଟାର ପ୍ରାଇସ୍ ହଉଛେ ମାତ୍ର 5500 ଟଙ୍କା ଦେଖୁନ୍। 5500 ଟଙ୍କାରେ। ଦେଖୁନ୍। ନେକ୍ସଟ କଲେକ୍ସନ ତାର ବାଦ ଆସି ଯାଇଛେ। ଏଇଟା ଗୋଟେ ଦେଖୁନ୍। ଏଇଟା ବି ସପ୍ଟା ଛୋଟ ଛୋଟ ଲାଇନ ଅଛେ। ହଁ, ହଁ। ପର୍ପଲ କଲର ଉପରେ ଅଛେ ଦେଖୁନ୍। ପର୍ପଲ ରେ ଲାଇଟ କଲର କମ୍ବିନେସନ। ହଁ। ଦେଖୁନ୍, ଏଟାର ଆଁଚଲ ବହୁତ ସୁନ୍ଦର ଲାଗୁଛେ। ଏଇଟା ହଉଛେ ତାର ଫୁଲ ବଡିଟା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 6000 ଟଙ୍କା ଦେଖୁନ୍। 6000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ବକ୍ସ ପ୍ୟାଟର୍ନ ଉପରେ ଆସିଗଲା। ଏଇଟା ଗୋଟେ ବକ୍ସ ପ୍ୟାଟର୍ନ ଅଛି ଦେଖୁନ୍। କଲସି ଗୋଡ ଗୋଟେ ଅଛି ଆଉ ଗୋଟେ ଫ୍ଲାୱାର ଡିଜାଇନ ରେ ଅଛି ନା? ଆଜ୍ଞା। ଆଉ ତାର ଫୁଲ ଆଁଚଲଟା ଟିକେ ଦେଖିଦେମା। ଏଇଟା ହଉଛେ ଏଇଟା ହଉଛେ ଆଁଚଲଟା। ଆଁଚଲଟା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ କାଣା ରହେବା ଏଇଟା? ଏଟାର ପ୍ରାଇସ୍ ହଉଛେ 5500 ଟଙ୍କା ମାତ୍ର। 5500 ଟଙ୍କାରେ। ଆଜ୍ଞା। ଏଟାର ଆଉ ଗୋଟେ କଲର ବାହାରି ଯାଉଛି ଦେଖୁନ୍। ଏ ତାର କଲର ଅପସନ ରେ ଆସି ଯାଉଛି। କଲର ଅପସନ ରେ ଆସି ଯାଉଛି ଦେଖୁନ୍। ବାକି ଏଥିରେ ଷ୍ଟାର ଡିଜାଇନ ଅଛି। ହଁ। ଆଉ ଏନେ କଲର ଡିଜାଇନ ଅଛି ଦେଖୁନ୍। ବାକି ପ୍ୟାଟର୍ନ ଟା ସମାନ। ସେମ୍ ପ୍ୟାଟର୍ନ ରେ ଅଛି ନା? ଆଜ୍ଞା। ଦେଖୁନ୍, ଯାହାକେ ଯେନ୍ଟା ଭଲ ଅଛି ଟିକେ ଜଲଦି ଜଲଦି ଖାଲି ବୁକିଂ କରୁନ୍। ଆଗକେ ଆଉ ବି ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ଦେଖବାକେ ମିଲବା ଦେଖବେ। ଏଇଟା ଗୋଟେ ଆସିଗଲା ଦେଖୁନ୍ ଫ୍ଲାୱାର ଡିଜାଇନ ରେ। ହଁ, ଦେଖୁନ୍, ଏଟାର ଆଁଚଲ ତ ପୁରା ସାଇନିଂ ଲାଗୁଛେ ପୁରା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 7800 ଟଙ୍କା ଦେଖୁନ୍। 7800 ଟଙ୍କାରେ। ତାର ବାଦ ଏଇଟା ଗୋଟେ ବି ସପ୍ଟା ଡିଜାଇନ ରେ। ଏଇଟା ଛୋଟ ଛୋଟ ଲାଇନ ସପ୍ଟା ଅଛେ। ହଁ। ଆଉ ଏଇଟା ଆଗରୁ ବି ଚାଲୁଥିଲା, ଏବେ ବି ଏବେ ବି ଚାଲୁଛି। ତାର ଡିମାଣ୍ଡ ବହୁତ ଅଛି। ଏଇଟା ଦେଖୁନ୍। ଏଇଟା ହଉଛେ ଆଁଚଲଟା ତାର। ଆଁଚଲଟା ଦେଖୁନ୍, ପୁରା ଦିଲ ଖୁଶ ହେଇଯିବା ଦେଖୁନ୍। ଇ ଶାଢୀ ତ ସାଙ୍ଗେ ସାଙ୍ଗେ ହିଁ ବୁକ୍ ହେଇଯିବା ଦେଖିଦେଉ। ବହୁତ ସୁନ୍ଦର ଲାଗୁଛେ କଲେକ୍ସନ ଟା। ଏଟାର ପ୍ରାଇସ୍ ହଉଛେ ମାତ୍ର 7800 ଟଙ୍କା ଦେଖୁନ୍। 7800 ଟଙ୍କାରେ। ଏଟା ଗୋଟେ ସପ୍ଟା କଲେକ୍ସନ ଦେଖୁନ୍। ଏଇଟା ଗୋଟେ ମଲ୍ଟି କଲର ଉପରେ ଅଛି। ମଲ୍ଟି କଲର ଉପରେ ଅଛି ଦେଖୁନ୍। ଏଇଟା ତ ବହୁତ ଡିମାଣ୍ଡ ରେ ଅଛି ଆମର ଇନେ। ଏଇଟା ଫେନ୍ ଥରେ ଆସିଯାଇଛେ। ଦେଖୁନ୍, ଯେନ୍ଟା ଯାହାକେ ଭଲ ଲାଗୁଛେ। ଏଇଟା ହଉଛେ ତାର ଆଁଚଲଟା ଦେଖୁନ୍, ବ୍ଲାକ୍ କଲର ର ଆଁଚଲ ଅଛେ। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ ହଉଛେ ମାତ୍ର 6500 ଟଙ୍କା ଦେଖୁନ୍। 6500 ଟଙ୍କା। 6500 ଟଙ୍କା ଦେଖୁନ୍। ଆଉ ଗୋଟେ ଦେଖୁନ୍। ଏଇଟା ଗୋଟେ ସପ୍ଟା ଡିଜାଇନ ଉପରେ ଆସିଗଲା ଦେଖୁନ୍। ଏଇଟା ହଉଛେ ତାର ଆଁଚଲଟା ଦେଖୁନ୍। ଆଉ ଏଇଟା ହଉଛେ ତାର ଫୁଲ ବଡି। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 4700 ଟଙ୍କା ଦେଖୁନ୍। 4700 ଟଙ୍କାରେ। ୟୁନିକ୍ ୟୁନିକ୍ ପ୍ୟାଟର୍ନ ଦେଖମା ଟେରାକୋଟା ଉପରେ ଦେଖୁନ୍। ଏବେ ଦେଖୁନ୍ ମିଡିୟମ ରେଞ୍ଜ ଉପରେ ଯେନ୍ଟା କି ଦେଖିଦେମା ନାଇଁ କେଁ? ହଁ। ଆଉ ଏଥିରେ ବ୍ଲାଉଜ ପିସ୍ ମାନେ ଆସିଯିବା? ହଁ, ଇନେ ବ୍ଲାଉଜ ପିସ୍ ମାନେ ଆସିଯିବା ଦେଖୁନ୍। ଏଇଟା ହଉଛେ ତାର ଆଁଚଲଟା, ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 5100 ଟଙ୍କା ଦେଖୁନ୍। 5100 ଟଙ୍କାରେ। ତାର ବାଦ ଏଇଟା ଏଇଟା ତାର କଲର ଅପସନ ରେ ଅଛି ଦେଖୁନ୍। ଦେଖୁନ୍, ବହୁତ ସାରା କଲର ଅପସନ ରେ ଅଛି। ଏଇଟା ଥିଲା କଫିରେ, ଏଇଟା ଗ୍ରେ କଲର ରେ ଆସିଗଲା, ଏଇଟା ଆସିଗଲା ପର୍ପଲ କଲର ରେ ଦେଖୁନ୍। ଏଟା ବାଇଗଣୀ କଲର। ପର୍ପଲ କଲର ଟାଇପ ରେ ଅଛି ନା? ହଁ, ଏଟା ସ୍କାଏ କଲର ଅଛି। ଏଟା ଅଛି ଦେଖୁନ୍, ଏଟା ଗୋଟେ କଲର, ଏଟା ରାମା ଗ୍ରୀନ ରେ। ଏଟା ଚାରଟା କଲର ଆସି ଯାଉଛେ। ହଁ, ଏଟାର ପରଭାଗ ଡିଜାଇନ ଦେଖୁନ୍। ପରଭା ପ୍ରାଇସ୍ ମାନେ ସବୁ ସେମ୍ ରହୁଛେ ନା? ଆଜ୍ଞା, 5100। ଆଉ ଇ ପରଭା ବାଲା କେତେ ପଡୁଛେ ଏଟା? ଏଟାର ବି ପ୍ରାଇସ୍ 5100 ଟଙ୍କା ମାତ୍ର। ସେମ୍ ପ୍ରାଇସ୍ ରହୁଛେ? ଆଜ୍ଞା। ରାଉଣ୍ଡ ଟେରାକୋଟା ବି ଯେନ୍ତା ରହୁଛେ, ପରଭା ଡିଜାଇନ ବି ସେମ୍ ପ୍ରାଇସ୍ ରହିଯାଉଛେ। ଏତ୍କିରେ ବି ବ୍ଲାଉଜ ପିସ୍ ହିଁ ଆସି ଯାଉଛେ ଦେଖୁନ୍। ସ୍କ୍ରିନଶଟ ନେଉନ୍, ହ୍ୱାଟ୍ସଆପ ରେ ମେସେଜ କରୁନ୍, ପେମେଣ୍ଟ କଲା ପରେ ଆମେ ପୋଷ୍ଟାଲ ରେ ପଠେଇଦେମୁ ଦେଖୁନ୍। ଆଉ ପ୍ରାଇସ୍ ଟା ଏତାର କାଣା ରହେବା? ଏତାର ପ୍ରାଇସ୍ ବି ମାତ୍ର 5100 ଟଙ୍କା ଦେଖୁନ୍। 5100 ଟଙ୍କାରେ ଆସି ଯାଉଛେ। ଏଟା ଦେଖୁନ୍, ଆଉ ଗୁଟେ। ଏଟା ଗୁଟେ ବି ପରଭା ଉପରେ। ସେମ୍ କଲର ଅପସନ ରେ ଏଟା। ହଁ, କଲର ଅପସନ ରେ ଆସୁଛେ। ସବୁ ଦେଖୁନ୍, ପରଭା ଡିଜାଇନ ରେ ଏଟା କେତେ ସାରା କଲର ଅପସନ ରେ ଆସିଯାଇଛି ଦେଖୁନ୍। ସେଟା ଥିଲା ପିଙ୍କ କଲର ରେ ବ୍ଲୁ, ଏଟା ଆସିଗଲା କଫି କଲର, ଏଟା ଗୁଟେ ଆସିଗଲା କଫି ଉପରେ ଏଟା ମେହେନ୍ଦି କଲର। ଆଉ ଏଟା କଫି ରେ ରେଡ କଲର କମ୍ବିନେସନ। ଚାରଟା କଲର ଆସି ଯାଉଛେ ନା? ଆଜ୍ଞା। ତାର ବାଦ ଦେଖିଦେମା। ଆଉ ଏଟା ଗୋଟେ। ଏଟା ଆସିଗଲା, ଏଟା ଗୋଟେ ବହୁତ ସୁନ୍ଦର କଲେକ୍ସନ ଦେଖୁନ୍, ଅଫିସିଆଲ ପ୍ୟାଟର୍ନ ଟାଇପ। ଆଜ୍ଞା। ଆଉ ତାର ଆଞ୍ଚଲଟା ଟିକେ ଦେଖିମା, ଫ୍ଲାୱାର ଡିଜାଇନ ରେ ଆଞ୍ଚଲଟା ଅଛି ଦେଖୁନ୍। ଆଞ୍ଚଲଟା ତ ବହୁତ ସୁନ୍ଦର ଲାଗୁଛେ, ପର୍ପଲ କଲର ରେ ଅଛି ଦେଖୁନ୍। ଏଟା ହଉଛି ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛି ମାତ୍ର 4800 ଟଙ୍କା ଦେଖୁନ୍। 4800 ଟଙ୍କାରେ। ଏଟା ଗୋଟେ ନେକ୍ସଟ କଲେକ୍ସନ, ତାର ବାଦ ଦେଖିଦେମା ଦେଖୁନ୍। ଏଟା ଅଛି, ଏଟା ଛୋଟ ଛୋଟ ଫ୍ଲାୱାର ଡିଜାଇନ ଉପରେ ଅଛି ଦେଖୁନ୍, ଟେରାକୋଟା ଫ୍ଲାୱାର ଡିଜାଇନ ରେ। ଆଉ ତାର ଏଟା ହଉଛି ତାର ଆଞ୍ଚଲଟା ଦେଖୁନ୍। ଏଟା ହଉଛି ତାର ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ କାଣା ରହେବା? ପ୍ରାଇସ୍ ହଉଛି ମାତ୍ର 5700 ଟଙ୍କା ଦେଖୁନ୍। 5700 ଟଙ୍କାରେ। କଲେକ୍ସନ ଦେଖୁନ୍। ମଲ୍ଟି କଲର ରେ ନା? ମଲ୍ଟି କଲର ରେ ଅଛି ଦେଖୁନ୍। ମଲ୍ଟି କଲର ଉପରେ। ଆଉ ତାର ଆଞ୍ଚଲଟା ଦେଖିଦେମା ପହେଲା। ଏଟା ହଉଛି ଆଞ୍ଚଲଟା, କଫି କଲର। ଏଟା ହଉଛି ତାର ଆଞ୍ଚଲଟା, ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛି ମାତ୍ର 5300 ଟଙ୍କା ଦେଖୁନ୍। 5300 ଟଙ୍କାରେ। ଦେଖୁନ୍। ତାର ବାଦ ଏଟା red colour, light colour combination. ଏଟା ବି ବହୁତ ଲୋକ ଡିମାଣ୍ଡ କରସନ୍ ନା, ଏଇ କଲେକ୍ସନଟା? ହଁ, ଏଟା ମୟୂର ପ୍ୟାଟର୍ନ ରେ ଅଛି ଦେଖୁନ୍, ସାଙ୍ଗେ ସାଙ୍ଗେ ବୁକ୍ ହେଇଯିବା। ଏଟା ହଉଛି ତାର ଆଞ୍ଚଲଟା। ଆଞ୍ଚଲଟା ପୁରା ଝୁଟି କାମରେ ଅଛି, ଏନେ ବ୍ଲାଉଜ ପିସ୍ ବି। ଏଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛି ମାତ୍ର 5000 ଟଙ୍କା ଦେଖୁନ୍। 5000 ଟଙ୍କାରେ। ଏଇଠି ଦେଖୁନ୍, ଭିଲେଜ ପ୍ୟାଟର୍ନ ଉପରେ ଆସିଗଲା। ହଁ। କେତେ ସୁନ୍ଦର କଲେକ୍ସନ। ଏ ଘର ଅଛି, ନଲକୁଆଁ ଅଛି, ଆଜ୍ଞା। ହାତୀ ପ୍ୟାଟର୍ନ ବି ଆସି ଯାଉଛି, ଆଉ ସପ୍ଟା ଡିଜାଇନ ବି ତାର ସାଙ୍ଗେ ଆସି ଯାଉଛି। ଆଉ ତାର କଲର କମ୍ବିନେସନ ତ ବହୁତ ସୁନ୍ଦର ଲାଗୁଛି। ଏଟା ହଉଛି ବଡି ସାଇଡ୍ ଟା। ଏଟା ହଉଛି ତାର ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛି ମାତ୍ର 5200 ଟଙ୍କା ଦେଖୁନ୍। 5200 ଟଙ୍କାରେ। 5200 ଟଙ୍କାରେ ବହୁତ ସୁନ୍ଦର କଲେକ୍ସନ ଟେ ମିଳିଯିବା। ତାର ଉପରେ ଟିକେ ଦେଖିଥିଲା, ଏଟା ପେପର ବର୍ଡର ଉପରେ ଟିକେ ଦେଖମା ଦେଖୁନ୍। ଥାନ କଲେକ୍ସନ ଉପରେ। ଥାନ କଲେକ୍ସନ। ଦେଖୁନ୍, ଏଟା ଆସିଗଲା ଥାନ କଲେକ୍ସନ। ଉତ୍କଳ ଲକ୍ଷ୍ମୀ ଉପରେ। ହଁ। ଆପଣ ମାନେ ଉତ୍କଳ ଲକ୍ଷ୍ମୀରେ କମ ପ୍ରାଇସ୍ ରେ, ହାଇ ପ୍ରାଇସ୍ ରେ ଦେଖିଥିବେ ବର୍ଡର ଉପରେ, ଏଟା ଆସିଗଲା ଥାନ ରେ। ଏଟା ହଉଛି ତାର ଆଞ୍ଚଲଟା। ଥାନ ରେ ସବୁରେ ବ୍ଲାଉଜ ପିସ୍ ବାହାରି ପଡବା। ଏଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛି ମାତ୍ର 5500 ଟଙ୍କା ଦେଖୁନ୍। 5500 ଟଙ୍କାରେ। କେତେ ସାଫ କାମ ବି ହେଇଛି ଦେଖୁନ୍। ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଇତାର ଥାନ ବି ଆସି ନା? ହଁ। କଟ ପିସ୍ ମାନେ ବି ମିଲି ଯାସି ନା, ଡ୍ରେସ ପିସ୍? ଯିଏ ମ୍ୟାଚିଂ କରିକି ପିନ୍ଧବା ଲାଗି ଚାହୁଁଛେ, ଏ ଶାଢୀ ନେଇକିନା ଡ୍ରେସ ର ଥାନ କପଡ଼ା ନେଇକି ପିନ୍ଧଲେ ବି ବହୁତ ମ୍ୟାଚିଂ ହେବା, ବହୁତ ଇନୁ ମିଲିଯିବା ଥାନ କପଡ଼ା ବି ଆଭେଲେବଲ ଅଛି। ଏଟା ହଉଛି ତାର ଆଞ୍ଚଲଟା। ହଁ। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ହଉଛି ମାତ୍ର 7000 ଟଙ୍କା ଦେଖୁନ୍। 7000 ଟଙ୍କାରେ। ଆଜ୍ଞା। ଆଉ ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ତ ପୁରା ପାଟ ଭଳିଆ ସାଇନ୍ ଆସୁଛେ। ଥାନ ଶାଢୀ ଏଇଟା। ହଁ, ଏଇଟା ବି ଥାନ। ଦେଖୁନ୍, ମସ୍ତ ଲାଗୁଛେ ପୁରା। ଡୁଏଲ ସାଇନିଂ ସାଙ୍ଗେ କେତେ ବଢିଆ କଲେକ୍ସନ ଟେ ଅଛେ। ଫାର୍ଷ୍ଟ ଏଟା ଆଞ୍ଚଲଟା ଦେଖିଦେମା ଦେଖୁନ୍। ଏଟା ହଉଛି ତାର ଆଞ୍ଚଲଟା। ଏଟା ହଉଛି ତାର ବ୍ଲାଉଜ ପିସ୍। ଏଇଟା ହଉଛି ଫୁଲ ବଡିଟା। ଏଟା ହଉଛି ଫୁଲ ବଡିଟା ଦେଖୁନ୍। ତିନିଟା କଲର ରେ ଅଛି ଦେଖୁନ୍। ତିନିଟା କଲର ରେ? ଆଜ୍ଞା। ଏଟାର ପ୍ରାଇସ୍ ହଉଛି ମାତ୍ର 5500 ଟଙ୍କା। ଦେଖୁନ୍, ପୁରା ୟୁନିକ୍ ପ୍ୟାଟର୍ନ, ତିନିଟା କଲର ରେ ଆସି ଯାଉଛେ 5500 ଟଙ୍କାରେ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍, ରାମା ଗ୍ରୀନ ଉପରେ। ଆଜ୍ଞା। ରାମା ଗ୍ରୀନ ରେ ଏଇଟା ଏବେ ବର୍ଡର ଉପରେ ସପ୍ଟା ଡିଜାଇନ ଅଛି। ଏଇଟା ଅଛି ତାର ଆଞ୍ଚଲଟା, ଆଞ୍ଚଲଟା ବହୁତ ସୁନ୍ଦର ଲାଗୁଛେ। ଏଇଟା ହଉଛି ଫୁଲ ବଡିଟା। ଏଟା ହଉଛି ଫୁଲ ବଡିଟା। ଆଉ ପ୍ରାଇସ୍ ଟା ଏଟା? ଏଟାର ପ୍ରାଇସ୍ ହଉଛି ମାତ୍ର 4800 ଟଙ୍କା ଦେଖୁନ୍। 4800 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖିଦେମା, ଏଇଟା ଗୋଟେ ଆସିଗଲା। ଏଇଟା ବି ଥାନ ଶାଢୀ ନା? ଆଜ୍ଞା। ଏଇଟା ସବୁ ବିହାଘରିଆ ଲାଗି ବଢିଆ ଅଛି ନାଇଁ କି? ବିହାଘରିଆ ଆଉ ବ୍ୟବହାର ଦେବାର ତ ବହୁତ ସୁନ୍ଦର କଲେକ୍ସନ ଅଛି ଦେଖୁନ୍। ବିହାଘରିଆ, ବଡୁଘରିଆ, ୟାହାନି ସବୁ ଏଥିରେ ଚାଲବା ନାଇଁ କି? ହଁ, ଏଇଟା ହଉଛି ତାର ଆଞ୍ଚଲଟା। ଏଇଟା ହଉଛି ଫୁଲ ବଡିଟା। ବଡିଟା ଦେଖୁନ୍। ଆଉ ପ୍ରାଇସ୍? ତାର ପ୍ରାଇସ୍ ହଉଛି ମାତ୍ର 6000 ଟଙ୍କା ଦେଖୁନ୍। 6000 ଟଙ୍କାରେ। ବହୁତ ଚିପ୍ ରୁ ଚିପ୍ ରେଟ୍ ହିଁ ଲାଗବା। ଆଉ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆସବା, ଆପଣଙ୍କର ବଜେଟ ହିସାବରେ ବି ଆସବା। ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ବି ସପ୍ଟା ଡିଜାଇନ ରେ ଅଛି ନା? ହଁ। ସୁମତି କଲର ରେ। ହଁ। ଆଉ ତାର ଆଞ୍ଚଲଟା ଆମେ ଦେଖିଦେମା ଫାର୍ଷ୍ଟ। ଦେଖୁନ୍, ଝୁଟି କାମ ହେଇଛେ ଆଞ୍ଚଲରେ। ହଁ, ଆଞ୍ଚଲଟା ତ ଦେଖଲେ ପୁରା ଦିଲ ଖୁଶ ହେଇଯିବା, କେତେ ବହୁତ ସୁନ୍ଦର କଲେକ୍ସନ ଅଛି ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା ଦେଖୁନ୍। ଏଟା ହଉଛେ ଫୁଲ ବଡିଟା। ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ପ୍ରାଇସ୍ କାଣା ରହେବା? ଇତାର ପ୍ରାଇସ୍ ହଉଛେ ମାତ୍ର 5400 ଟଙ୍କା ଦେଖୁନ୍। 5400 ଟଙ୍କାରେ। ଦେଖୁନ୍, ଏଟା ତାର ଆଉ ଗୋଟେ କଲର ଅପସନ ଦେଖୁନ୍। ଏଟା କଲର ଅପସନ ରେ ଆସିଯାଇଛି ଦେଖୁନ୍। ସେମ୍ 5400। ଆଜ୍ଞା। ଏଟା ପର୍ପଲ କଲର ର ଅଛି ଦେଖୁନ୍। ଏଟା ସୁମତି କଲର ଥିଲା, ଏଟା ପର୍ପଲ କଲର ର ଥିଲା ଦେଖୁନ୍। ଯେନ୍ଟା ନେବେ 5400 ଟଙ୍କାରେ ଆସିଯିବା। ଚାଲୁନ୍ ଟିକେ କଟନ ପାଟ ଉପରେ ଦେଖିଦେମା ଦେଖୁନ୍। ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନ ଆସିଯାଇଛେ। ଯେନ୍ଟା କି ଇହାନି ବିହାଘରିଆ ଲାଗି ଡିମାଣ୍ଡ କରୁଛନ୍। ଏଟା, ହଁ। ଦେଖୁନ୍। ଦେଖୁନ୍, ବିହାଘରିଆ, ଖାସ୍ ବିହାଘରିଆ ଲାଗି ଆପଣମାନଙ୍କ ଡିମାଣ୍ଡ ରେ ଆସିଗଲା କଟନ ପାଟ। ଦେଖୁନ୍। ଏଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଉ ଫୁଲ ବଡି ସାଇଡ ଟା ଦେଖମା ଦେଖୁନ୍। ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏନିମଲ ପ୍ୟାଟର୍ନ ଉପରେ। ହଁ, ଏନିମଲ ପ୍ୟାଟର୍ନ ଉପରେ ଅଛି ଦେଖୁନ୍। ଆଉ ପ୍ରାଇସ୍ କାଣା ରହୁଛେ ଏଟା? ଏଟାର ପ୍ରାଇସ୍ ହଉଛେ ମାତ୍ର 7200 ଟଙ୍କା ଦେଖୁନ୍। 7200 ଟଙ୍କାରେ। ଆଜ୍ଞା। ଇ କଲେକ୍ସନ ଟା ବହୁତ ବଢିଆ ଲାଗ୍ସି ପିନ୍ଧିଲେ। ସ୍କାଏ କଲର ଉପରେ ଅଛି ଦେଖୁନ୍। ଆଉ ଏଟା ପୁରା ପାଟ ଭଳିଆ ଲାଗ୍ସି ନା? ହଁ, କେହି ବି କହି ନାଇଁ ପାରନ୍ ଏଟା କଟନ ପାଟ ବୋଲି। ଦେଖୁନ୍, ଏତାର ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଆଉ ଏଟା ହଉଛେ ଫୁଲ ବଡିଟା। ଏଟା ହଉଛେ ତାର ଫୁଲ ବଡିଟା। ଏତାର ପ୍ରାଇସ୍ ହଉଛେ ମାତ୍ର 7000 ଟଙ୍କା ଦେଖୁନ୍। ଏଟା ଅରେଞ୍ଜ କଲର ରେ ନା? ହଁ, ଏଟା ଅରେଞ୍ଜ କଲର। ତାର କଲର ଅପସନ ଏଟା ଗୁଟେ। କଲର ଅପସନ ଅଛି, ସେମ୍ ଡିଜାଇନ ଅଛି। ସେମ୍ ଡିଜାଇନ ଅଛି। ଏତାର ପ୍ରାଇସ୍ ବି ମାତ୍ର 7000 ଟଙ୍କା ଲାଗବା ଦେଖୁନ୍। 7000 ଟଙ୍କାରେ। ଏଟା ବି କଟନ ପାଟ ଦେଖୁନ୍। ଏଟା ଗୋଟେ ଦେଖୁନ୍। ଏଟା ରୁଦ୍ରାକ୍ଷ ବର୍ଡର ରେ ଅଛି ଦେଖୁନ୍। ଏଟା ମାଛ ବର୍ଡର ରେ ଥିଲା ନା? ହଁ। ଏଟା ରୁଦ୍ରାକ୍ଷ ବର୍ଡର ରେ ଅଛି ଦେଖୁନ୍। ଆଞ୍ଚଲଟା? ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା ଦେଖିଲେ ତ ପୁରା ଦିଲ ଖୁଶ ହେଇଯିବା ଦେଖୁନ୍। ନର୍ତ୍ତକୀ ପ୍ୟାଟର୍ନ ରେ। ନର୍ତ୍ତକୀ ପ୍ୟାଟର୍ନ ରେ ଅଛି ଦେଖୁନ୍। ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍? ତାର ପ୍ରାଇସ୍ ହଉଛେ ମାତ୍ର 6500 ଟଙ୍କା ଦେଖୁନ୍। 6500 ଟଙ୍କାରେ। ଚକ୍ର ଡିଜାଇନ ଉପରେ। କଫି କଲର ର ଅଛି ଦେଖୁନ୍। ଆଉ ଆଞ୍ଚଲଟା ଟିକେ ଫାର୍ଷ୍ଟ ଦେଖିଦେମା ଦେଖୁନ୍ ତାର। ଏଟା ହଉଛେ ତାର ଆଞ୍ଚଲଟା। ଆଞ୍ଚଲ ତ ବହୁତ ସୁନ୍ଦର ଲାଗୁଛେ, ବହୁତ ଗର୍ଜିୟସ ଲାଗୁଛେ। ଆଉ ୟୁନିକ୍ ପ୍ୟାଟର୍ନ ଦେଖୁନ୍, ଏଟା ପୁରା ୟୁନିକ୍ ପ୍ୟାଟର୍ନ ଟା ଅଛେ, ପୁରା ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଟାର ପ୍ରାଇସ୍ ବି ମାତ୍ର 7000 ଟଙ୍କା ଦେଖୁନ୍। 7000 ଟଙ୍କାରେ। ତାର ବାଦ ଏଟା ଆସିଗଲା କଫି କଲର ଉପରେ ନା? ହଁ। ଛଅ ବର୍ଡର ଉପରେ। ହଁ। ସବୁ କଟନ ପାଟ। ଏଟା ଇଜି ୱାଶ ହେବା ନା ସବୁ? ହଁ, ଇଜି ୱାଶ ହେବା, ହ୍ୟାଣ୍ଡ ୱାଶ, ଇଜି ୱାଶ ହେବା। ଆଉ ଏଟା ହଉଛେ ଆଞ୍ଚଲଟା। ଏଟା ହଉଛେ ତାର ଆଞ୍ଚଲଟା। ଏଟା ହଉଛେ ଫୁଲ ବଡିଟା। ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ ଟା କାଣା ରହୁଛେ? ଏଟାର ପ୍ରାଇସ୍ ହଉଛେ ମାତ୍ର 6900 ଟଙ୍କା ଦେଖୁନ୍। 6900 ଟଙ୍କାରେ। ନେକ୍ସଟ କଲେକ୍ସନ, ଏଟା ଗୋଟେ ଦେଖୁନ୍। ଏଟା ଗୋଟେ ୟୁନିକ୍ ପୁରା। ହଁ। ଦେଖୁନ୍, ଇତାର ପହଲା ଆଞ୍ଚଲଟା ଆମେ ଦେଖିଦେମା। ଏଟା ହଉଛେ ତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା ବହୁତ ଗର୍ଜିୟସ ଲାଗୁଛେ ଦେଖୁନ୍। ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ପ୍ରାଇସ୍ ହଉଛେ ମାତ୍ର 9500 ଟଙ୍କା ଦେଖୁନ୍। ଦେଖୁନ୍, ବେଷ୍ଟ କଲେକ୍ସନ ଟି ପୁରା ଅଛେ, ବହୁତ ସୁନ୍ଦର ଲାଗବା କଲେକ୍ସନ ଟା ପିନ୍ଧିଲେ। ଏଟା 9500 ଟଙ୍କା। ଆଜ୍ଞା। କଟନ ପାଟ ପିନ୍ଧିଲେ ଆପଣ ମାନେ ପୁରା ପାଟ ଭଲିଆ ଲାଗବା, ପାଟ ପିନ୍ଧିଲା ହେନ୍ତା ଲାଗବା। ଆଉ ତାର ଡିଜାଇନ ମାନେ ବି ଏବେ ବହୁତ ବଢିଆ ବଢିଆ ଦେଇ ଦଉଛେ। ଏଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା ପୁରା ସଫା କାମରେ ଅଛେ ଦେଖୁନ୍। ଆଉ ବଡିଟା ବି ବହୁତ ସଫା କାମରେ ଅଛେ, ବହୁତ ସୁନ୍ଦର ଲାଗବା ଏଟା। ଯେନ୍ ମାନେ ପିନ୍ଧିଲେ ବି ବହୁତ ସୁନ୍ଦର ଲାଗବା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 9500 ଟଙ୍କା ଦେଖୁନ୍। 9500 ଟଙ୍କାରେ। ମିକ୍ସ ପାଟ ଉପରେ ଗୋଟେ ଦେଖମା। ଏବେ ମିକ୍ସ ପାଟ। ଦେଖୁନ୍, ଏଟା ଅଫିସିଆଲ ପ୍ୟାଟର୍ନ ଉପରେ ମିକ୍ସ ପାଟ ନା? ମିକ୍ସ ପାଟ। ହଉଛେ ତାର ଆଞ୍ଚଲଟା। ବହୁତ ସୁନ୍ଦର ଲାଗବା କଲେକ୍ସନଟା। ଏଟା ତ ଅରିଜିନାଲ ପାଟ ଭଲିଆ ଲାଗୁଛେ ନା? ହଁ। ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 9000 ଟଙ୍କା ଦେଖୁନ୍। ଏଟା ନର୍ତ୍ତକୀ ମାନେ ଚକ୍ର ଉପରେ ଏଟା ଠିଆ ହେଇଛନ୍। ହଁ। ଆର୍ ଡାନ୍ସ ଷ୍ଟେପ୍ ଅଛେ। ଆମନେ ଦେଖୁନ୍, ବହୁତ ସାରା କଲେକ୍ସନ ଅଛେ, ମିକ୍ସ ର କଲେକ୍ସନ ମାନେ ବି ଅଛେ। ଖାଲି ସିମ୍ପଲ ଗୁଟେ ଦେଖା ଯାଉଛେ ଦେଖୁନ୍। ଏବେ ଦେଖମା। ପାଟ ଉପରେ ଦେଖମା। ପାଟ ଉପରେ ଦେଖମା। ଏଟା ଅଛେ ଡବଲ ବର୍ଡର ରେ। ଡବଲ ବର୍ଡର ଅଛେ ଦେଖୁନ୍। ଦେଖୁନ୍, ଡବଲ ବର୍ଡର ରେ ଏଟା ପିଙ୍କ କଲର ରେ ବ୍ଲୁ ର କମ୍ବିନେସନ ଅଛେ। ବେବି ପିଙ୍କ। ବେବି ପିଙ୍କ ରେ ବ୍ଲୁ ର କମ୍ବିନେସନ। ଏଟା ହଉଛେ ଆଞ୍ଚଲଟା। ଏଟା ହଉଛେ ତାର ଆଞ୍ଚଲଟା। ଏଟା ଫୁଲ ବଡିଟା। ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 15,500 ଟଙ୍କା ଦେଖୁନ୍। 15,500 ଟଙ୍କାରେ। ବେବି ପିଙ୍କ ରେ ଅଛେ ଦେଖୁନ୍। ଏଟା ଗୋଟେ ଦେଖୁନ୍, ବେବି ପିଙ୍କ ରେ। ବ୍ଲୁ କଲର କମ୍ବିନେସନ ଅଛେ ଦେଖୁନ୍। ଏଟା ହଉଛେ ତାର ଆଞ୍ଚଲଟା। ଏଟା ଫୁଲ ବଡିଟା। ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 16,000 ଟଙ୍କା ଦେଖୁନ୍। ଏଟା 16,000 ଟଙ୍କାରେ। ଆଜ୍ଞା। ତାର ବାଦ ରାମା ଗ୍ରୀନ ରେ ଆସିଗଲା ବ୍ଲୁ ର କମ୍ବିନେସନ। ଏଟା ଦେଖୁନ୍, ଏଟା ହଉଛେ ତାର ଆଞ୍ଚଲଟା, ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 16,500 ଟଙ୍କା ଦେଖୁନ୍। ମାତ୍ର 16,500 ଟଙ୍କା। କମ୍ବିନେସନ ତ ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଟା କଲର ଅପସନ ମାନେ ବି ମିଲି ଯାଏସି ସବୁଥିରେ। ହଁ, ଏଟା ଦେଖୁନ୍। ଏଟା ଗୋଟେ ଧଡ଼ି ସପ୍ତା ଉପରେ ଅଛେ ଦେଖୁନ୍। ଧଡ଼ି ସପ୍ତାରେ ପିଙ୍କ ସାଙ୍ଗେ, ଏଇ ପର୍ପଲ ପିଙ୍କ ସାଙ୍ଗେ ଏଟା ଅରେଞ୍ଜ ର କମ୍ବିନେସନ ଅଛେ ନା? ହଁ। ଏଟା ହଉଛେ ଆଞ୍ଚଲଟା। ଏଟା ହଉଛେ ତାର ଆଞ୍ଚଲଟା। ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ କାଣା ରହେବା ଏଟା? ତାର ପ୍ରାଇସ୍ ହଉଛେ ମାତ୍ର 16,500 ଟଙ୍କା ଦେଖୁନ୍। 16,500 ଟଙ୍କାରେ। ଦେଖୁନ୍, ଏଟା ଗୋଟେ ଅରିଜିନାଲ ପାଟର କେତେ ବିହାଘରିଆ କଲେକ୍ସନ ରେ ଅଛେ ଦେଖୁନ୍, ରେଡ କଲର ର। ରେଡ କଲର ଆଉ ଗ୍ରୀନ କଲର କମ୍ବିନେସନ ରେ। କମ୍ବିନେସନ ଅଛେ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା ଦେଖୁନ୍। ଏଟା ହଉଛେ ଆଞ୍ଚଲ। ଏଟା ହଉଛେ ତାର ଫୁଲ ବଡି। ଫୁଲ ବଡିଟା। ଏଟାର ପ୍ରାଇସ୍ ହଉଛେ ମାତ୍ର 15,000 ଟଙ୍କା ଦେଖୁନ୍। ପର୍ପଲ କଲର ର ଗୋଟେ ଅଛେ ଦେଖୁନ୍। ପର୍ପଲ କଲର ରେ ଏଟା ଅଛେ ହ୍ୱାଇଟ କଲର କମ୍ବିନେସନ। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଟା ହଉଛେ ଆଞ୍ଚଲ ସାଇଡଟା। ହଁ। ଆଉ ଫୁଲ ବଡି ସାଇଡଟା ଦେଖୁନ୍। ଏଟା ହଉଛେ ଫୁଲ ବଡିଟା। ପ୍ରାଇସ୍ କାଣା ରହେବା ଏଟା? ଏଟାର ପ୍ରାଇସ୍ ଟା ହଉଛେ 17,500 ଟଙ୍କା ମାତ୍ର। 17,500 ଟଙ୍କାରେ। ଆଉ ଗୋଟେ ଦେଖୁନ୍। ବିହାଘରିଆ କଲେକ୍ସନ, ଦୁଲହନ କଲେକ୍ସନ। ଆଜ୍ଞା। ଏଟା ମାନେ, ଏଟା ଦୁଲହନ ମାନେ ବି ପିନ୍ଧି କରି ଯାଇ ପାରବେ, ବୁହାସିନିଆ କଲେକ୍ସନ ଟେ। ଆଜ୍ଞା, ଆଜ୍ଞା। ଏଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 15,000 ଟଙ୍କା ଦେଖୁନ୍। ଏଟା 15,000 ଟଙ୍କାରେ। ଆଜ୍ଞା। ତାର ବାଦ ଦେଖିଦେମା, ଏଟା ଗୋଟେ କଲେକ୍ସନ ଦେଖୁନ୍। ଏଟା ହଉଛେ ଟେରାକୋଟା ଡିଜାଇନ ରେ। ହଁ। ଆଉ ଏଟା ଗ୍ରୀନ କଲର ଆଉ ରେଡ କଲର କମ୍ବିନେସନ ରେ ଅଛି ଏଟା। ଏଟା ଦେଖୁନ୍, ଆଞ୍ଚଲଟା। ଏଟା ହଉଛେ ତାର ଆଞ୍ଚଲଟା। ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 16,000 ଟଙ୍କା ଦେଖୁନ୍। ଏଟା 16,000 ଟଙ୍କାରେ। ଏଟା ତ ବାନ୍ଧ କାମ ଉପରେ ଦେଖନା। ଚାଲ ଟିକେ ପିଓର ମିନି ବୁଟି ଉପରେ ଦେଖମା ଆଉ ହାଫ ଟିସୁ ଉପରେ ଦେଖମା। ମିନି ବୁଟି, ହାଫ ଟିସୁ। ଆଜ୍ଞା, ଏଟା ଦେଖୁନ୍, ଏଟା ପିଓର ପାଟ ଉପରେ ଅଛେ ଦେଖୁନ୍। ଏଟା ପିଓର ପାଟ। ଆଜ୍ଞା, ଏଟା ଦେଖୁନ୍, ଏଟା ହାଫ ଟିସୁରେ ଅଛେ ଦେଖୁନ୍। ଏଟା ହାଫ ଟିସୁରେ। ଆଜ୍ଞା। ସେଟା ଥିଲା ପିଓର ପାଟରେ, ଏଟା ହାଫ ଟିସୁରେ ଆସିଗଲା। ଏଟାର ପ୍ରାଇସ୍ ହଉଛେ 14,000 ଟଙ୍କା ଦେଖୁନ୍। 14,000 ଟଙ୍କାରେ। ଏଟା ଗୋଟେ ଆସିଗଲା ଦେଖୁନ୍। ଅଛେ ଦେଖୁନ୍। ଏଟା ବ୍ଲୁ କଲର ର ଦେଖିଥିଲେ, ଏଟା ଗ୍ରୀନ କଲର ର ଅଛେ ଦେଖୁନ୍। ଏଟାର ପ୍ରାଇସ୍? 14,000 ଟଙ୍କା। ସେମ୍ 14,000 ରହେବା। ଆଜ୍ଞା। ଏଟା ରେଡ ଆଉ ବ୍ଲୁ କଲର ର କମ୍ବିନେସନ ଅଛେ ଦେଖୁନ୍। ଏଟାର ପ୍ରାଇସ୍ ବି 14,000 ଟଙ୍କା ମାତ୍ର। ସେମ୍ 14,000। ଆଜ୍ଞା। ଦେଖୁନ୍, ଯେନ୍ ଆନବେ 14,000 ଟଙ୍କା ନା ଏଟା? ଏଟା ଦେଖୁନ୍। ଏଟା ସବୁ ହାଫ ଟିସୁରେ? ଆଜ୍ଞା। 14,000 ଟଙ୍କା ଦେଖୁନ୍। ଏଟା ପିଓର ପାଟ ଉପରେ ଅଛେ ଦେଖୁନ୍। ପିଓର ପାଟ ମିନି ବୁଟିରେ ଅଛେ। ଆଉ ତାର ପ୍ରାଇସ୍ ଟା? ମାତ୍ର 11,000 ଟଙ୍କା ଦେଖୁନ୍। 11,000 ଟଙ୍କା। ଏଟା ଗୋଟେ ଆସିଗଲା। ନର୍ତ୍ତକୀ ମାନେ ଏଟା ଏମ୍ବ୍ରଏଡରୀ ଅଛେ। ହଁ, ଏମ୍ବ୍ରଏଡରୀ କାମ ଅଛେ। ଏଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 12,500 ଟଙ୍କା। 12,500 ଟଙ୍କାରେ। ଏଟା କଲର ଅପସନ ରେ ଆସିଯାଉଛେ। ହଁ, ଏଟା କଲର ଅପସନ ରେ ଆସିଯାଉଛେ। ଯାହାକେ ଯେନ୍ଟା ଭଲ ଲାଗୁଛେ, ଆପଣ ମାନେ ସ୍କ୍ରିନଶଟ ମାରିକରି ଫୁଲ ଫଟୋ ମାଗଲେ ବି ମିଲିଯିବା। ଆଜ୍ଞା। ଏଟା ଗୋଟେ ଆସିଗଲା ଦେଖୁନ୍। ଏଟାର ପ୍ରାଇସ୍ ଟା ମିନି ବୁଟି ଉପରେ ଏଟା। ହଁ। ଏଟା ପିଓର ପାଟରେ। ପିଓର ପାଟ ଆଉ ହାଫ ଟିସୁରେ ଅଛି ଦେଖୁନ୍। 14,000 ଟଙ୍କା। 14,000 ଟଙ୍କାରେ। ଏଟା ଦେଖୁନ୍। ଏଟା ଗୋଟେ ଦେଖୁନ୍, ଉପରେ ତାହେଲେ ସପ୍ଟା ରହୁଛେ। ଆଜ୍ଞା। ଏଟାର ପ୍ରାଇସ୍ ହଉଛି ମାତ୍ର 13,000 ଟଙ୍କା ଦେଖୁନ୍। 13,000 ଟଙ୍କା। ଯେନ୍ଟା ବି ଆପଣଙ୍କୁ ଚଏସ୍ ଲାଗବା, ସ୍କ୍ରିନଶଟ ନେଲେ ଆମକୁ କହିଲେ ଆମେ ଫୁଲ ଫଟୋ ଦେଇଦେମା। ଦେଖୁନ୍। ଏଟା ଗୋଟେ ଆସିଗଲା, ଦେଖୁନ୍, ଧଡ଼ି ସପ୍ଟା। ଧଡ଼ି ସପ୍ଟାରେ। ତାର ପ୍ରାଇସ୍ ହଉଛି 11,000 ଟଙ୍କା ଦେଖୁନ୍। 11,000 ଟଙ୍କାରେ ଏଟା ଆସିଯାଉଛେ। ଆମର ତ ବହୁତ ସାରା କଲେକ୍ସନ ଦେଖଲେ, ଆଉ ବହୁତ ସାରା ଭେରାଇଟି ଅଛି ଦେଖୁନ୍। ଆମନେ କୁର୍ତ୍ତି ଅଛେ, ଗାଉନ ଅଛେ, ଡ୍ରେସ ସେଟ୍ ଅଛେ, ସେ ରୁମାଲ ଅଛେ, ବ୍ୟବହାର ଦେବା ଲାଗି ଧୁତି, ଗାମଛା, ସବୁ ଅଲ୍ ଟୋଟାଲ ଭେରାଇଟି ଆମନେ ମିଲି ଯାଉଛେ ଦେଖୁନ୍। ହଉ, ଏତ୍କି ରଖୁଛୁ। ଜୟ ମା ସମଲେଇ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆମର ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରୁନ୍।